ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଭଲ୍ ଥିବେ ଆଶା କରୁଛେଁ। ତ ଦେଖୁନ୍, ଏଇଟା ସକାଲୁରେ ମୁଇଁ ଉଠଲି ବେଲେ ଆଦି ବେଟା ଶୁଇଥିଲା, ନାଇଁ ଉଠିଥେ ନ। ତାପରେ ଦେଖଲି ବେଲେ ମସ୍ତ ଶୁଇଥିଲା ମୋର୍ ବେଟା, ସୁନ୍ଦର ଦିଖୁଥିଲା। ବେଲେ ମୁଇଁ ରତବା ତାକେ ଭିଡ଼ିଓ ଟିକେ ବନେଇ ପକାସି ବୋଲି ଭାବଲି। ଏଇଟା ମୁଇଁ ତାକେ ଭିଡ଼ିଓ ଟିକେ କରି ପକଉଛେଁ। ତ ଦେଖୁନ୍, ଏଇଟା ଯେନ୍ ସେ ପଡ଼ି ମରିଥିଲା, ଦୁଇ ଥର ପଡ଼ି ମରିଛେ। ସେ ଚିଠାନା ଦୁଇ ଥର ବାଜିଛେ ବେଲେ ହେଟା କେନ୍ତା ହେବା ଯେ? ପହଲା ଥର ରକତ୍ ବାହାରିଥିଲା, ଦୁଇ ନମ୍ବର ଥର ନାଇଁ ବାହାରେ। ତ ହେଚିନୁ ବାଜି ଯାଇଛେ ବିଚରାକେ, ଠୁକ୍ ଟିକେ ବାଗି ହେଇଛେ, ଜନା ପଡୁଛେ। ଦେଖିପାରୁଥିବେ, ଆପଣମାନକେ ଭି ଜନା ପଡୁଥିବା। କେନ୍ତା ହେବା ଯେ? କିଛି ନାଇଁ ହେ। ପଛେ ବାହାରସି ନା, ଏନ୍ତା ଯେନ୍ ପଡ଼ି ଉଡ଼ି ଯାଇଥିଲେ ଦେଖବ ଲୋକ୍ ପଛେ ବାହାରି ଯାଏସି ବେମାର୍ ସେମାର୍ ବେଲେ ସେଟା ଟିକେ ସମସ୍ତଙ୍କୁ ଡର୍ ଲାଗ୍ସି କହ ତ। ତ ଏଥର କିନି ଗୁଟେ ଗୁଟେ ଭିଡ଼ିଓରେ ସମସ୍ତଙ୍କଟା ହେନ୍ତା ହଉଛେ। ଏନ୍ତା ଆମର୍ ଭାଷାରେ ଭିଡ଼ିଓ ଦେଇ, ଭଏସ୍ ଦେଇଥିଲେ ବେଲେ ଇଂଲିଶ୍ ଆସିଯାଉଛି, ଇଂଲିଶ୍‌ରେ ଆସିଯାଉଛି। ତ ହେଟା ଅଟୋମେଟିକ୍ ୟୁଟ୍ୟୁବ୍ ନୁ ହିଁ ହେନ୍ତା ହେଇଯାଉଛି। ମୁଇଁ ହେଟା କିଛି ନାଇଁ କରବା, ଅଟୋମେଟିକ୍ ତାର୍ ହେନ୍ତା ହଉଛି। ପଛେ ତାର୍ ପରେ ଭିଡ଼ିଓ ଯେନ୍ ଚଲାସୁନ, ସେନ ସେଟିଂକେ ଯାଇକରି ସେଟିଂ କଲେ, ଅରିଜିନାଲ୍ କଲେ, ତାର୍ ପରେ ଫିର୍ ଅରିଜିନାଲ୍ ଭଏସ୍ ଆସୁଛେ। ତ ଏନୁ ତାର୍ ବାପା ଶୁଇଥିଲେ ତଲେ, ଆଉ ଆମେ ଉପରେ। ବେଲେ ସେ ଗଲେ ନ କାମ୍ କରି ପଲେଇଥିଲେ ନ, ଆଜ୍ 6 ବଜେ ନୁଲେ ଯାଇଛନ୍ ତାପରେ କାମ୍ କରି। ତାପରେ କାଠ୍ ଝାଟି ବୋଲଛ, ବଡ଼୍ ବଡ଼୍‌ଟା ଅଛେ, ଆଉ ସେଟା ଫେର୍ ଝାଟି ଝୁଣ୍ଟା ନୁ ବେଶୀ ବଡ଼୍ ବଡ଼୍‌ଟା ଅଛେ। ଫେର୍ ସେଟା ତାର୍ ଉପରେ କଞ୍ଚା କଞ୍ଚାଟା ଉଲମରାଟା ମହୁଲ୍ କାଠ୍ ବେଲେ ଜଲବାରଟା ମହା ଦୁଃଖ କଷ୍ଟେ ଜାଲବ। ରାନ୍ଧବ ଯେ ବିଲ କେନ୍ କୁହୁଲି କରି ମୁଡ଼୍ କାନ୍ ଦୁଖେଇ ଯାଏସି। ବେଲେ ମୁଇଁ ସୁର୍ କଲି ସେ ତାମିଲନାଡ଼ୁନୁ ଯେନ୍, ସରି, ଇ ଚେନ୍ନାଇନୁ ଯେନ୍ ଗିଫ୍ଟ ପେଇଥିଲେ, ମଗ୍ ବାଗିର୍ ଯେନ୍ ଚାହା କଫି ବନା ହେଟାକେ। ସୋର୍ ତ ସବୁଦିନେ କରସିଁ, ବାକି ଲାଇନ୍‌ର ଟା ବେଲେ ଡର୍ ଲାଗୁଥିଲା। ମାନେ ଲାଇନ୍ ଜିନିଷ୍ କିଛି ନାଇଁ କରବାର୍ କିନି ବେଲେ ଡର୍ ଲାଗୁଥିଲା। ତ ଯେନ୍ତା ହେଲେ ହେବା ପଛେ ବୋଇଲି, ର ଚାହା ବନେଇ ଦେଖ୍ସି ବୋଇଲି। ଆଉ ଆଦିର୍ ଲାଗି ମୋର୍ ଲାଗି ଚାହା ଟିକେ 1.5 ଗିଲାସ୍ ପେନ୍ ହେବା ଦେଲି, ଚିନି ଚାହା ଦେଲି। ଆଉ ଏଇଟା ବନେଇ ଦେଖ୍ମି। ତ ଚାଲୁନ୍ ଦେଖ୍ମା କେନ୍ତା ହେବା, ବନେଇ ହେବା କି ନାଇଁ ହଏ ଯେ। ଆପଣମାନେ ଏନ୍ତାଟା ୟୁଜ୍ କରୁଛନ୍ ବେଲେ ବତାବେ ମତେ ଟିକେ କମେଣ୍ଟ ବକ୍ସରେ। ମୁଇଁ ତ ଡରି ମରସି, ଏନ୍ତା ଥି କେଭେ ନାଇଁ ବନଉଥେଁ। ଆଉ ହେଥିର୍ ଲାଗି ଦେଖ, ଏତ୍କି ଦିନୁ ଆନ୍ଲୁ ନ ଯେ ବେଲେ ଦିନେ ଭି ଚାହା ପେନ୍ ତପା ତୁପି କଫି ଚାହା ଯେନ୍ ବନାସନ୍, ହେଟା କିଛି ନାଇଁ କରୁଥେଁ ଆମେ। ସୁଇଚ୍ ଥୁଆ ହେଇଥିଲା, ସୁଇଚ୍ କେକେଟା ପୁରୀ ଛାନ୍ଲେ କିନି ଏତେ ଭରି କରି ରଖିନେ, ହେନ୍ତା ଖାଏବାର୍ ଜିନିଷ୍ କେକେ ଛନାଛନିଟା, ହେନ୍ତା କେକେଟା ଛନାଛନି କଲେ ଭରି କରି ଥୁଇ ନଥିଲେ। ତାପରେ ଆଦି ଇଆଡ଼େ ଉଠି ଯାଇଥିଲା ନ, ମତେ ଗାଲି ଦଉଥିଲା। ତାପରେ ଦେଖୁନ୍, ଡରି ଡୁରା କରି ବସାଲି ଚାହା। ଆଉ ଇଟା ପାନିଆଟେ ଦେଇଛେଁ ମୁଇଁ, ଯଦି ବି ଝଟକା ଝଟକି ଭେଲ୍ ମାରବା କେଁ ବୋଲିକରି ଯେ, ହେନ୍ତା କିଛି ବି ନାଇଁ। ଝଟକା ଝଟକି ନାଇଁ ମାରେ, ତାର୍‌କେ ଲଗାଲି, ଏଟାକେ ଥୁଇନେଲି, ତାର୍‌କେ ଲଗାଲି, ସୁଇଚ୍‌କେ ଦେଲି, ବଲ୍‌ଟା ଇନ ଜଲସି। ଆଉ ବେଲ୍ ଝଟକା ଝଟକି ମାରବା କା ବୋଲି ହାତେ ନାଇଁ ଛୁଏଁ ବୋଲି କେତେ ଡରୁଥିଲି। ତ ଫ୍ରେଣ୍ଡସ୍ ମାନେ କିନି ଚାହା ଫୁଟୁଛେ, ଚାହା ଫୁଟୁଛେ ଦେଖ। କେନ୍ତା ହେଲା? ହେଲା? ଯାହା ବି ହଉ, ତାମିଲନାଡୁ ଗିଫ୍ଟ ଦିଆଟା କାମ ଦଉଛେ। ଦେଖୁନ୍, ଦେଖୁନ୍, ଦେଖ ରେ ବାବୁ, ଚାହା ବନଉଛେ। ଜଲୁଛେ ଏଟା। ଲେକିନ୍ ମତେ ବହୁତ ଡର ଲାଗୁଛେ, ଭେଲ୍ ଇହାଦେ ଫୁଟିଯିବା, ଇହାଦେ ଫୁଟିଯିବା ବାଗି ଲାଗୁଛେ। କେଭେ ଏନ୍ତାଟା ନାଇଁ କରିଥିଲି, ଇସ୍ତେମାଲ୍ ନାଇଁ କରି। ଡର ଲାଗୁଛେ ଟିକେ। କାଁ କରି ରଖିଛେ, ଯଦି କିଛି ହେବା ବେଲେ ସିଧା ଏଇଠି ସୁଇଚ୍ ବନ୍ଦ କରିମି ବୋଲି ପନିଆ ରଖିଛେ ପାଖରେ। ମୋର୍ ଗୁଟୁ ଉଠଲା ଏଛେନ୍। କାଁ? କାଁ ହେଲା? ହାତ୍ ଚିଉଛେ? ସୁଇ ନେଇଛୁ ହେନ୍ତା ଯେନ୍ତା ବାକି। ହାତେ ସୁଇ ନେଇଥିବୁ, ହେଥିର୍ ଚିଉଛେ। ଏଇ ତୁମର ଶ୍ୟାମ୍ପୁ ଲଗା ମୁକୁଲା ବାଲ। କାଲି ଶ୍ୟାମ୍ପୁ ଲଗେଇଥିଲ ନା? ମୁଇଁ ଗାନା ନୁହେଁ ଶୁନେ, ତାରି ଖାଲି ସର୍ଟ ଥି ଶୁନିଛେ। କେନ୍ତା ଏ ଗା ତ ରେ ବାବୁ ଟିକେ। ମୋର୍ ଆଦି ବି ନୁହେଁ ଶୁନେ ଗୋ। ଫିର୍ କେନ୍ ରଖିଛେ ଦେଖ, ଅଲଗ୍ ଟପରିଆ ଅଛେ ସେ ଝରକାର ଟେଟ୍ ଭଲସେ ଖପେଇ ନେଇ କେନି ବେଲେ। ଟିକେ ଅଦବଟିଆ ଅଛେ। ଇନୁ ଥୁଇମି ବୋଲି ଇଟା ରଖିଥିଲି। ଇ ଜାଗା ନାଇଁ ପହଞ୍ଚିବାର୍ ମେସିନ୍ ଯାଏ। ଢଲି ପଡ଼ିଗଲେ ଯେ ଫୁଟଲା ବେଲେ ପଡ଼ି ପୁଡ଼ା ଯିବାକେ ବୋଲଛେ। କାମ୍ ଦେଲା ବୁଆ, ଯାହା ହଉ। ତାର୍ ପରେ ଦେଖୁନ୍, ଇନୁ ମୁଇଁ ହିଟେଇ କରି କେନ୍ତା ନାଇଁ ହେବାର୍ ବୋଲିକରି ହିଟେଇ କରି ଟିକେ ଦେଖିଲି ବେଲେ ପୁରା ମସ୍ତ ଫୁଟି ଯାଇଥିଲା ନ। ଫୁଟି ଯାଇଥିଲା ନ। ଆଉ ଇଟା କିନି ଏନ୍ତା ହଉଛେ, ଫୁଟି ସାରବା ଆଉ ସେ ଚାହା ଫୁଟିବା କି ହେଇ ସାରବା କି ତାର୍ କିନି ବନ୍ଦ ହେଇଯାସି। ସେ ସୁଇଚ୍ ଯେନ୍ ଅଫ୍ ଆଉ ଅନ୍ କରାନ ଯେ ହେଟା ସୁଇଚ୍ ନୁ ଅଫ୍ ହେଇଯାସି। ଆଉ ହେ ବଲ୍ବ ତାର୍ ପରେ ଲିଭି ଯାସି, କଟ୍ କରସି ଆଉ ତାର୍ ସୁଇଚ୍ ବନ୍ଦ ହେଇଯାସି। ତ ଭଲ୍ ହଉଛେ, କିଛି ବି ନାଇଁ, ନାଇଁ ତପେ ବି ଲୋ, ଖାଲି ଚାହା ହେବା ବେଲେ, ଗରମ୍ ହେବା ବେଲେ, ଇ ଯେନ୍ ଧୂପ୍ ଷ୍ଟିଲ୍ ବାଗେ ଯେନ୍ଟା ଅଛେ, ହେତ୍କି ତପସି ଖାଲି, ନାଇଁ ହେଲେ ବାକି କେହି ନାଇଁ ତପବାର୍। ଆଉ କିଛି ଝଟକା ଝଟକି ନାଇଁ ମାରବାର୍ ବି ଲୋ। କେନ୍ତା ହେବା ଯେ ପଛେ, ତେହେରେ ମୁଇଁ ଇଟା ସେଲି ଆନୁଛେଁ। ପହେଲା ବନଉଥିଲି କିନି ବେଲେ ମତେ କେନ୍ତା କାଣା ହେବା ବୋଲି ଜାନି ବି ନାଇଁ ପାରୁଥିଲି। ତ ଦେଖୁନ୍, ହେଇଗଲା ଆମର୍ ଚାହା। ଇ ତଲେ ଏତ୍କି ଲାଗିଛି, ଆଉ ହେନୁ ହେତ୍କି ତ ବୋଲେ ତାର୍ ପରେ ଚାହା ହେଇଯାଉଛି, ଦେଖ ତ ବଲସି। ତାର୍ ପରେ ଇଟା ମୁଇଁ ଥୁଇଲି ଇଟା। ତାରପରେ ଇଟା ସେ ତାର୍ ତଲେ ଯେନ୍ ଥୁଇ ହେସି, ହେଟାକେ ସମଲେଇ କରି କେନ ଗୁଟେ ଥୁଇନେମା, ଯେନ୍ତା କି ପେନ୍ ପୁନା ନାଇଁ ପଡ଼ବା ବାଗିର୍ ଲାଗ୍ସି, ଭେଲ୍ ଝଟକା ମାରିନେବା ବୋଲି। ପେନ୍ ପୁନା ନାଇଁ ହେଇଦିଆ, ଶୁଖା ଜାଗାରେ ଥୁଇନେମି। ଆଉ ଗୁଟେ କଥା ମୁଇଁ ସବୁ ଭିଡିଓରେ କହେମି ବୋଲି ଭାବୁଛେଁ, ଏଥର କିନି ମୁଇଁ ମୁଟେଇ ଯାଉଛେଁ। ମୁଟେଇ କହେଲି କେଜି ଗଲା ଭିଡିଓରେ କହିଛେଁ, ଆପଣମାନେ ଦେଖିଛନ୍ କି ନି ଯେ ବେଲେ, ଆଉ ଭିଡିଓକେ ଲାଷ୍ଟ ଯାକର୍ ନାଇଁ ଦେଖନ୍ ନି, ଆପଣମାନେ କାଟି କାଟି ଫେର୍ ଦେଖସନ୍ ବେଲେ। ତେଲେ ମୁଇଁ କିନି ଏଥରକା ମୁଟେଇ ଯାଉଛେଁ ଟିକେ, ଫେରି ଶୁଖିଥିଲି ଟା, ସବୁ ବ୍ଲାଉଜ୍ ମାନେ ଟାଇଟ୍ ଟାଇଟ୍ ହେଇଯାଉଛେ। ଆଉ ମୁଟାଲେ ମତେ ଭଲ୍ ନାଇଁ ଲାଗେ, ଭଲ୍ ନାଇଁ ଦିଶେ, ଅସ୍କଟିଆ ଦିଖ୍ସି ବେଲେ। ଯେନ୍ତା ଥିଲି ହେନ୍ତା ଠିକ୍ ଥିଲି ବେଲେ, ଏନୁ ଘରେ ବସି ବସି ଖାଉଛୁଁ ବେଲେ, ଆଉ ଭଲ୍ସେ ରହିମି ଦିନାଦୁ ବେଲେ ମୁଇଁ ଫେର୍ ମୁଟେଇ ଯାସି, ଫେର୍ କଲି କାଲି ହେଇଗଲେ ଫେର୍ ମୁଇଁ ଭାତ୍ ପଥାଲ୍ ଖାନା ପିନା ନାଇଁ କରିମି ବେଲେ ଫେର୍ ଟିକେ ଶୁଖେଇ ଯାସି। ତ ହେନ୍ତା କଥା ଏ। ତାପରେ ଏଇଟା ମୁଇଁ ଇହାଦି ବ୍ରଶ୍ କରି ଯାଇଥିଲା କେଁ, ଆଉ ଏଇଟା କମଲକେ, ଆମେ ଏଡ଼ି କମଲ ଉଢୁଛୁଁ। ଦେଖ, ବର୍ଷା ହଉଛେ ବେଲେ ପଙ୍ଖା ଚଲୁଥିବା ବେଲେ ଟିକେ ଥଣ୍ଡା ଥଣ୍ଡା ଲାଗୁଛେ କି ନି, ତ ହେଥିର୍ଲାଗି ବୁଢ଼ୀ କମଲକେ ଉଢି ପକାସୁଁ। ଆଉ ଆଦି ସାଙ୍ଗେ ଇଆଡ଼େ ମେସିନ୍ ତରାନୁ କଟକି ଆନି ଆସୁଁ। ସେ ତରାକେ ପକାଲୁଁ ଯେ କି ନି ପଙ୍ଖା ନାଇଁ ପେଲା ବେଲେ ଆମେ ମେସିନ୍ ତରାକେ ଆନି ଆସୁଁ। ତୋର୍ ବାପା ତେହେରେ ଆମର୍ ଲାଗତେ ତଲେ ଶୋଉଛନ୍। ଧରିଆ ତ ଇଆଡ଼େ। ଧର ତ। ଧରେ ଆସି। ବେଟା ବଡ଼ ହେଲାନ ରେ, କବାଟ କରି ପାରଲାନ, ବଡ଼ ହେଲେ ମତେ ଗାଇ ଥି ଗାଁ ନେ ନା ବେଟା। ତାପରେ ଇଟା ଆମେ ଆଦିକେ କେ ଚାଲ୍ ଉପରେ ଚାହା ପାଏନ୍ ପିମା, ଉପରେ କରିକିନା ଅଛି ବୋଇଲୁ, ଉପରକେ ଆନି ଆଇଲୁ, ଚାହା ପିମୁ। ତାପରେ ଏଛେନ୍ ଉପରେ ପାରୁଟି ଘିନି କରି ଆନିଥିଲା ଆଦି। ତ ଫ୍ରେଣ୍ଡସ୍, ଆମେ ଦୁଇ ମା ପୁଅ ଇଟା ଉପରକେ ପଲେଇ ଆଇଲୁ, ଚାହା ପିଉଛୁ। ଇଟା କାଣା କାଣା ମାଗୁଛେ ଆଦି। ତ କାଣା କା, ଇ ଭିଡିଓଟା କିନି, ଇ ଯେନ୍ ବର୍ଷା ନାଇଁ ହଉଥିଲା କେଁ, ହେତେ ଦିନର୍ ଭିଡିଓ, ଯେନ୍ ମୁଇଁ ଭିଡିଓ ବନେଇଥିଲି, ଆଉ ଯେନ୍ ଦିନ ଆଧୁ ହେବା ନାଇଁ ଦେବାର୍ କିନି, ହେତେ ବେଲର୍ ଭିଡିଓ ଇଟା। ଆଜିର କାଲିର ଭିଡିଓ ନାଇଁ ସେ, ହେଇଗଲାନ 5-6 ଦିନ ହେଇଗଲାନ ଭିଡିଓ କରିଥିଲି। ତାପରେ କାଣା, ଆଉ କିଛି ନାଇଁ, ମୁଇଁ ରହୁଛେଁ। ଛୋଟିଆ 11 ମିନିଟ୍ର ଭିଡିଓ ଥିଲା ଫ୍ରେଣ୍ଡସ୍। ଆଉ ଆପଣମାନେ କହୁଛନ୍ ଡେଲି ଭିଡ଼ିଓ ଦିଅ, ଭିଡ଼ିଓ ନାଇଁ ଦେଲେ ପଇସା ବି ନାଇଁ ଆସେ ବୋଲିକରି ବେଲେ କେଁ କରବ? ସେଚେ ସେଚେ ଭିଡ଼ିଓ ଦେବାର୍କେ ମତେ ମନ୍ ବି ନାଇଁ ଲାଗ୍ବାର୍। ଆରୁ ସେଚେ ସେଚେ ଭିଡ଼ିଓ ଦେବାର୍ ଲାଗି ଭ୍ୟୁଜ୍ ବି ନାଇଁ ଯାଏ। ତ ସେଥିର୍ଲାଗି ଟିକେ ଦେମି ରହ, ଟ୍ରାଇପଡ଼୍ଟା ଆସିଯାଉ, ଆଉ ତାପରେ ଦେମି। ସବୁ ଭିଡ଼ିଓରେ ମୁଇଁ ସେ ଟ୍ରାଇପଡ଼୍ର କଥା କହୁଛେଁ। ଆପଣମାନେ କିଏ କିଏ ରିସ୍ମି ହେଇଯିବେ କେଁ ବୋଲିକରି, ହେଚେ ହେଚେ ଭିଡ଼ିଓ ଦେଖି ରିସ୍ମି ହେଇଯିବେ କେଁ ବୋଲିକରି କିନି ମତେ ହେଥିର୍ଲାଗି ଅଏନ୍ ନାଇଁ ଲାଗେ ହେଚେ ଭିଡ଼ିଓମାନଙ୍କୁ ଦେବାର୍କେ। ବେଲେ ରହୁଛେଁ ସିନେ, ଫେର୍ ଗୁଟେ ଭିଡ଼ିଓରେ ଦେଖା ହେମା। ସେତେବେଲେ ଲାଗି ବାଏ, ଟାଟା, ବାଏ।